ନମସ୍ତେ ଆଜ୍ଞା, ମୁଇଁ ସତ୍ୟ ଦାସ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛି ଆପଣମାନଙ୍କର ପ୍ରିୟ ଚ୍ୟାନେଲକେ, ଯାହାର ନାଁ ହେଲା ସତ କହିଲେ ସତ୍ୟ ଦାସ। ଆଜ୍ଞା, ଆପଣମାନେ ଜାଣିଛନ୍ ଯେ ବର୍ତ୍ତମାନ ଯୁଗରେ, ବର୍ତ୍ତମାନ ଜମାନରେ ମୋବାଇଲ ମାଧ୍ୟମରେ ସୋସିଆଲ ମିଡିଆ ବୋଲିକିରି ଯାହାକୁ ଆପଣମାନେ କହୁଛନ୍, ସେ ମାଧ୍ୟମରେ ସମ୍ପର୍କ ଯୁଡ଼ି ହଉଛି। ପିଲା ଟୁକେଲ ମୋବାଇଲରେ କଥା ହଉଛନ୍, ସେନୁ ସମ୍ପର୍କ ଯୁଡ଼ି ହଉଛେ, ଆଗକେ ଆଗକେ ସେମାନେ ବଢୁଛନ୍। ତାରପରେ କି କି ତାଙ୍କର ବାହାଘର ତକ୍ ବି କଥା ଯାଉଛି। ଆଜ୍ଞା, ଏନ୍ତା ଗୁଟେ ଘଟଣାଟେ, ଗୁଟେ ପିଲାଟେ ଆର୍ ଗୁଟେ ଟୁକେଲଟେ, ତାଙ୍କର ଦୁହି ଲୋକର ଭିତରେ ଏତେ ସୁନ୍ଦର ଭାବରେ ସମ୍ପର୍କ ଗଢ଼ି ଉଠିଛେ, ପ୍ରେମ ସମ୍ପର୍କ ଗଢ଼ି ଉଠିଛେ ଯେ ସେମାନେ କେହି କାହାକେ ଛାଡ଼ିକି ରହି ନାଇଁ ପାରବାର୍। ଆର୍ ବାହା ହେମୁ ବୋଲିକିରି ବି ନିଷ୍ପତ୍ତି ସେମାନେ ନେଇଛନ୍। ତ ଦିନକର ଦିନେ ଗୁଟେ ପାର୍କରେ, ଆପଣ ଜାନୁଛନ୍ ଆଗକେ ଭ୍ୟାଲେଣ୍ଟାଇନ ଡେ ଆସୁଛେ, 14 ତାରିଖ, ଏନ୍ତା ଗୁଟେ ଦିନଟାକେ, ଯେନ୍ତା ରୋଜ ଡେ କାଲି ଗଲାନ, କିଛି ଦିନ ତଳେ ଯାଇଛେ ରୋଜ ଡେ, ସେ ରୋଜ ଡେରେ ଗୋଲାପ ଫୁଲ ଦିଆ ହେସି, ହେନ୍ତା ଗୁଟେ ମୌକା ଦେଖିକିରି ସେମାନେ କଥାବାର୍ତ୍ତା ହଉଛନ୍। ସେନେ ସେ ଟୁକେଲଟା ସେ ପିଲାକେ ପଚାରଲା, "ଆଚ୍ଛା, ତୁମେ ମତେ କେତେ ଭଲ ପାଏସ? ମତେ କେତେ ଭଲ ପାଏସ? କହ ତ ଟିକେ।" ତେଣୁ ଏଥର ସେ ପିଲାଟା କହେଲା, "ମୁଇଁ ତମକୁ କେତେ କେତେ ଭଲ ପାଏସି, କେତେ କେତେ ଭଲ ପାଏସି, ଯେନ୍ତା କି ସମୁଦ୍ରରେ କେତେ କେତେ ଲହଡ଼ି ଯେନ୍ତା ନାଇଁ ହଉଥିସି, ଆର୍ ଆକାଶରେ ଯେନ୍ତା କେତେ କେତେ ତାରା ନାଇଁ ଥିସନ୍, ଗଣି ନାଇଁ ହୁଏ, ହେନ୍ତା ମୁଇଁ ତମକୁ ହେନ୍ତା ଭଲ ପାଏସି" ବଏଲା। ସେ ବଏଲା, "ବଏଲେ ତୁମେ ଗୁଟେ ଏକ୍ଜାମ୍ପଲ ଦିଅ ତ, ଇତିହାସର କାହାର ଗୁଟେ, କେନ୍ ଗୁଟେ ରଜାର ନାଁ କହ, ଯିଏ କି ଭଲ ପାଇକିରି କିଛି ଗୁଟେ ବହୁତ ବଡ କାମଟେ କରିଛନ୍।" "ଆଚ୍ଛା, ଆଚ୍ଛା, ଆଚ୍ଛା, ମୁଇଁ ବୁଝିଗଲି, ଶାହଜାହାନଙ୍କର କଥା କହୁଛ ନାଇଁ? ହଁ, ମୁଇଁ ତମକୁ ସେ ଶାହଜାହାନ ଯେନ୍ତା ମମତାଜକେ ଭଲ ପାଉଥିଲା, ମୁଇଁ ବି ତମକୁ ହେନ୍ତା ଭଲ ପାଉଛେ।" ଆଚ୍ଛା। ତେଣୁ ସେ ଝିଅ କହେଲା, "ବଏଲେ ମୋର୍ ଲାଗି ତାଜମହଲଟେ ତିଆରି କରିଦିଅ ସିନେ।" "ହଁ, ତାଜମହଲଟେ ତିଆରି କରବାର ଲାଗି କିଛି ଅସୁବିଧା ନାଇଁ, ଖାଲି ତମର ବାପାକେ କହ ଜମି ଟିକେ ଯଦି ଦେବେ, ସେ ଜମି ଉପରେ ମୁଇଁ ତାଜମହଲଟେ ତିଆରି କରିଦେବି।" ତେଣୁ ଝିଅ ବଏଲା, "ଖାଲି ମୋର୍ ବାପାର ଧନ ସମ୍ପତ୍ତି ଜମିର ଉପରେ ତୁମର ନଜର। ଦେଖ, ମୁଇଁ ତମକୁ ସିଧା ସିଧା କହି ଦଉଛେ, ତୁମେ ଯଦି ମୋର୍ ବାପାର ଧନ ସମ୍ପତ୍ତି ଉପରେ ନଜର ରଖିଛ ଆର୍ ସେଥିଲାଗି ମତେ ବିହା ହେବି ବୋଲୁଛ, ସେଟା ପାଇବାର ଲାଗି ନାଇଁ, ବଏଲେ ହେଟା ତୁମେ ଭୁଲି ଯାଅ, ତୁମେ ହେଟା ଭୁଲି ଯାଅ ପୁରା। କାଇଁଥି ଲାଗି ଜାନିଛ? ଯେନ୍ ଦିନ ଆମର ବିହା ହେବା ନାଇଁ, ଆମର ବୋଲିକି ନାଇଁ, ଯେନ୍ ଦିନ ମୋର୍ ବିହା ହେବା, ହେ ବିହା ଦିନ ମୋର୍ ବାପା ଆମର୍ ସବୁ ଯାକ ଧନ ସମ୍ପତ୍ତି ଗୁଟେ ମଠକେ ଦେଇଦେବେ ବୋଲିକିରି ଗୁଟେ ଉଇଲନାମା ଲେଖି ଦେଇ ସାରିଛନ୍। ଉଇଲନାମାରେ ଲେଖି ଦେଇଛନ୍ ଯେ ଯେନ୍ ଦିନ ମୋର୍ ବିହା ହେବା, ସେ ଘରର ସବୁ ଧନ ସମ୍ପତ୍ତି, ଟଙ୍କା ସୁନା ସବୁ ଗୁଟେ ମଠକେ ଦେଇଦେବେ।" ଏଟା ଶୁନିକିରି ସେ ପିଲା ବଏଲା, "ହଉ, ଠିକ୍ ଅଛେ, ମୁଇଁ ଯାଉଛେ, ଠିକ୍ ଅଛେ, ମୁଇଁ ଯାଉଛେ, ଆର୍ କାଁ କରିବି?" "ଏଇଟା କାହିଁ ଯାଉଛ ତୁମେ? କେ ବାହୁଲ ଏଇଟା?" "ନାଇଁ, ମୁଇଁ ହେ ଯେନ୍ ଆମର୍ ଗାଁର ମଠ ଅଛେ ନାଇଁ, ହେ ମଠକେ ଯାଉଛେ, ହେନ ଗୁଟେ ବାବାଜୀ ହେଇକିରି ଥିବି। କେତେବେଲେ ତୋର୍ ବାପା ଯଦି ଉଇଲ କରିଦେବେ ବୋଲି ଭାବୁଛ, ଧନ ସମ୍ପତ୍ତି ଉଇଲ ଯଦି କରିଦେବେ ଗୁଟେ ମଠକେ, ବାବାଜୀ ହେଇକିରି ଥିଲେ, ଯୁଗି ଥିଲେ, ଭେଲ୍ ମିଲବା ଗା ବୋଲିକିରି ଆଶାଟେ ଅଛେ। କାଇଁଥି ଲାଗି ଲୁକେ କହେସନ୍ ଯେ ତୁଠ ଯୁଗି ଥିଲେ ପାଟ ମିଲବା, ଆର୍ ତୁମର ବାପା ଯେହେତୁ ମଠକେ ଦେବି ବୋଲୁଛନ୍, ମୁଇଁ ବାବାଜୀ ହେଇକିରି ଥିଲେ ମତେ ସେ ଧନ ସମ୍ପତ୍ତି ସବୁ ମିଲବା।"